Happy birthday to you. Happy birthday to you. ତ ହ୍ୟାଲୋ ଗାଇସ୍, ଆଜି ହଉଛେ ଆମର ଆନନ୍ଦ ସାର୍ଙ୍କର ଜନ୍ମଦିନ। ଆନନ୍ଦ ସାର୍ ଯିଏକି ଆମର ବଡ଼ ଭାଇ ନେ ଆନନ୍ଦ ବୋଲିକରି ମୁଇଁ ତାଙ୍କୁ ବଡ଼ ଭାଇ ବୋଲି କହେସିଁ ସବୁବେଲେ, ଆଉ ସାର୍ ବି କହେସିଁ। ତ ଆମେ ସମସ୍ତେ ମିଶିକରି ଆମେ କାମ କରୁଥିସୁଁ। ଦେଖୁଥିବେ ଆଜି ମାନେ ସାର୍ ଦୁଇଟା ଅଛନ୍, ସବୁ ସାର୍ ଅଛନ୍, ରାହୁଲ ସାର୍ ଅଛନ୍, ଲକ୍ଷ୍ମୀ ସାର୍ ଅଛନ୍, ତାପରେ ଆମର ଆଉ ଗୁଟେ ସାର୍ ଅଛନ୍ ଯାହାକି ବାହାରରୁ ଆସିଛନ୍। ସେ ସାର୍ ସହିତ ତାଙ୍କର ନାଁ ଟିକେ ମୁଇଁ ଭୁଲି ଯାଇଛେଁ। ଆନନ୍ଦ ସାର୍ ବି ଅଛନ୍ ସାଙ୍ଗେ। ତାଙ୍କର ବର୍ଥଡେ ଆଜି, ଜନ୍ମଦିନ, ତ ସମସ୍ତେ ଆଜି ତାଙ୍କୁ ହାପି ବର୍ଥଡେ ଜନେଇଦେବା ଭାଇ କମେଣ୍ଟ ବକ୍ସରେ ଲେଖି। ତାଙ୍କର କେକ୍ ଯେତେବେଲେ ସମସ୍ତେ ସାର୍ ମାନେ କେକ୍ ଆଣବାର୍ ଲାଗି ଯାଇଥିଲେ, ତ ମୁଇଁ ନାଇଁ ଜାଣିଥିଲି, ମତେ ପରେ ଜାନଲି। ତାପରେ ଆସଲା ପରେ ସମସ୍ତେ ତାଙ୍କୁ ହାପି ବର୍ଥଡେର ସେଲିବ୍ରେସନ୍ କରାଗଲା, ତାଙ୍କୁ ବର୍ଥଡେ ମନାଗଲା। ତ ଦେଖୁଥିବେ ଆଜି ସଞ୍ଜୟ ସାର୍ ପାଖେ ଅଛନ୍, ମନୀଷ ସାର୍ ଅଛନ୍, ଯିଏକି ଆମର ଅଫିସର ମେନ୍ ମେନ୍ ସାର୍ ଅଛନ୍, ତାପରେ ପ୍ରେମ ସାର୍ ଅଛନ୍, ମିଶ୍ର ସାର୍ ଅଛନ୍, ଆଉ ଜଣେ ସାର୍ ଇନେ ଛୁଟିରେ ପଲେଇ ଆସିଥିଲେ ନା। ତ ଦେଖୁଥିବେ ମିଶ୍ର ସାର୍ ଆନନ୍ଦ ସାର୍କୁ ତାଙ୍କୁ କିଭଳିଆ ସେଲିବ୍ରେସନ୍ କରୁଛନ୍, କେକ୍ କାଟିକି ତାଙ୍କୁ ଖୁଆଇ ଦଉଛନ୍। ମାନେ ସଞ୍ଜୟ ସାର୍ ହଉଛେ ଆମର ଅଫିସର, ମାନେ ଆମକେ ମନକେ ସବସେ ବେଶୀ ଭଲ୍ ପାଏସନ୍। ତ ଏମାନେ ଯେତେ ସାର୍ ଅଛନ୍, ଖାସ୍ରେ ତ ଆମକେ ବେଶୀ ଭଲ୍ ପାଏସନ୍, ସବୁ କାମରେ ଆମକେ କୋଅପରେଟ୍ କରସନ୍, ସବୁବେଲେ ଶିଖାସନ୍ ଏଇ କାମ କର। ତାପରେ ସମସ୍ତେ କେକ୍ କାଟଲେ, ସେଲିବ୍ରେସନ୍ ପରେ ସମସ୍ତଙ୍କୁ କେକ୍ଟା ଆନନ୍ଦ ସାର୍ ମାନେ ସବକେ ଖାଇବାର୍ ଲାଗି ଦଉଥିଲେ, ଯେନ୍ଟାକି ଜନ୍ମଦିନେ ଯେନ୍ ଭଳିଆ କେକ୍ କାଟଲା ପରେ ଖାଇବାର୍ ଲାଗି ଦେସନ୍। ତ ଆମେ ଭାବଲି ଗୋଟେ ସେଲଫି ନେଇଯାଅ କହିଲେ ସଞ୍ଜୟ ସାର୍, ତ ତାଙ୍କର ପରମିସନ୍ରେ ସେଲଫି। ତାପରେ କେକ୍ କାଟଲା ପରେ ସବକର୍ ଲାଗି କେକ୍ ଏଇଟା କରବାର୍ ଲାଗି, ସବକୁ ଦେବାର୍ ଲାଗି, ସେ କେକ୍ ମାନକେ ମିଠା ସୁଇଟ୍ ଦେବାର୍ ଲାଗି ତାଙ୍କୁ ରେଡ଼ି କରାଗଲା ଆନିକରି କେକ୍ଟା। ତାପରେ ଦେଖୁଥିବେ ଆନନ୍ଦ ସାର୍ ହିଁ ନିଜେ ସର୍ଭିସ କରୁଛନ୍, ଆଉ ଦୁଇଟା ସାର୍ ଅଛନ୍ ଯେନ୍ ସାର୍ ସାଙ୍ଗେ ପଲେଇ ଆସିଥିଲେ ଆଗରୁ, ତ ତାଙ୍କର ଲାଗି ଆମେ ସୁଇଟ୍ ମାନେ ସବୁ ରେଡ଼ି କରିଦେଇଥିନୁ ନା ଆଗରୁ ଆନିକରି। ତ ଆମେ ସାଙ୍ଗେ ସାଙ୍ଗେ ରେଡ଼ି କଲୁ। ରେଡ଼ି କଲା ପରେ ମତେ ପଡ଼ିଗଲା ସର୍ଭିସ କାମ କରବାର୍ ଲାଗି, ତ ମୁଇଁ ସର୍ଭିସ କରବି କହିଲି, ତ ମୁଇଁ ଧରିକରି ଆସଲି ସବୁ ସାର୍ ମାନଙ୍କର ପାଖକେ। ସାର୍ ମାନଙ୍କୁ ସମସ୍ତଙ୍କୁ ଦେଲି। ଦେଲା ପରେ ସାର୍ ମାନେ କହିଲେ ମତେ ସେଲଫିରେ ଭିଡ଼ିଓ ଗୋଟେ କରବା, ତ ସମସ୍ତେ ଆସନ୍, ହାପି ବର୍ଥଡେ ଜଣାମା। ହାପି ବର୍ଥଡେ ଆନନ୍ଦ ଭାଇୟା। Happy birthday, happy birthday. Thank you.